ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର ଗୁଟେ ନୂଆ ମିନି ବ୍ଲଗ୍‌କେ। ଇହାଦିନ ତ ପଲେଇ ଆସଲାନ, ଆଉ ଆପଣମାନେ ବି କୋଲ୍ଡ ଡ୍ରିଙ୍କସ୍ ଆଉ ଥଣ୍ଡା ପିଇବାର୍ ଲାଗି ବହୁତ ପସନ୍ଦ କରୁଥିବେ, ଯେନ୍ଟା କି ଆମର୍ ଦେହେର୍ ଲାଗି ବହୁତ ହାନିକାରକ ଏ। ଆଉ ଛୁଆମାନକୁ ବି ଏନ୍ତା ଜିନିଷ୍ ନାଇଁ ଦେବାର୍ କଥା। ତ ଆମେ ଏନ୍ତା ଜିନିଷ୍ ଗୁଟେ ବନାମା, ଯେନ୍ଟା କି ବଡ଼ନୁ ଛୋଟ୍ ସବକୁ ବହୁତ ଟେଷ୍ଟି ଲାଗ୍‌ବା। ତ ଇନୁ କିଛି ଦହି ନେଇଯାଇଛେଁ, ଆଉ ସେଥିର୍ ସାଙ୍ଗେ କଞ୍ଚା ମିର୍ଚା ଆଉ ଧନିଆ ପତରକେ କାଟିକି ନେଇଯାଇଛେଁ, ଆଉ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ଗୁଟେ ଅଲଗା ଜାଗାକେ ସେଟାକେ ଅଲଗେଇ ଦେଇଛେଁ, ଆଉ ଯାହା ବି ଲାଗିଛେ ସେଥି ପାନି ଟିକେ ମିଶେଇକିରି ଢାଲିଦେମା। ତ ଇ ସବୁ ଦେଲା ପରେ ସେଥି ଆମେ ଟିକେ ଆମ୍ ଅଦାକେ କୁରିକିରି ଦେଇଦେମା, ଯେନ୍ଥିର୍ ବାସ୍ନା ବଢ଼ିଆ ଆଏସି। ଆଉ ଇନୁ ଫାଲି ଲେମ୍ବୁକେ ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଛେଁ ଆଉ ମିଶେଇ ଦେଇଛେଁ। ତାରପରେ ଇନୁ ଟିକେ ଦେଇ ଦଉଛେଁ ବିଟ୍ ନୁନ୍, ଆଉ ଆପଣମାନକୁ ଯଦି ଭଲ୍ ନାଇଁ ଲାଗ୍‌ବା ବେଲେ ନାଇଁ ବି ଦେଇପାରବେ। ତାର୍ ସାଙ୍ଗେ ଇନୁ ଟିକେ ଜିରା ଗୁଣ୍ଡ ଦେଇ ଦଉଛେଁ ଫ୍ଲେଭରର ଲାଗି, ଆଉ ଚାଟ୍ ମସଲା ଟିକେ ଦେଇଦେମା। ସବୁ ଦେଇ ସାରିଲା ପରେ ଭଲ୍ ଭାବେ ଫେଣ୍ଟି ଦେମା ଆଉ ରେଡି ହେଇଯିବା ଆମର୍ ଦହି ଛାଛ୍। ତ ଇଟା ଆପଣମାନେ ଥରେ ସିଓର ବନେଇକିରି ଟେଷ୍ଟ କରି ଦେଖୁନ୍, ବହୁତ ଟେଷ୍ଟି ଲାଗ୍‌ବା। ଆଉ ଭଲ୍ ଲାଗୁଛେ ଭିଡିଓ ବେଲେ ଲାଇକ୍, ସେୟାର, କମେଣ୍ଟ କରବାକେ ନା ଭୁଲବେ।